କେଲା ଆଉ ବ୍ରେଡ ହେଇଛେ। କେଲା ଆର୍ କି ବଡ଼ ବଡ଼ଟା ଆଉ ବ୍ରେଡ। ହଲେଇ, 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 ହଲେଇ ପଲେଇ ଆସ୍ଲୁ ଆମେ ବସ୍ ନିକେ। ବସ୍ରେ ଇନା ବସ୍ନୁ ଆଉ ଯିମୁ ତାରାତାରିଣୀ। ନେଇଛନ୍ ଚିପା ଚୁପିଟା। ହ୍ୟାଲୋ ଗାଇସ୍, ସୁଲୁଲୁଲୁ, ଗୁଡ୍ ମର୍ଣ୍ଣିଂ। ତ ହେ ଗାଇସ୍, କେନ୍ତା ଅଛ ସମସ୍ତେ? I Hope କି ସମସ୍ତେ ଭଲ୍ ଥିବ, ଖୁସ୍ ଥିବ ଆଣ୍ଡ ଏନ୍ଜୟ କରୁଥିବ। ସୋ ଗାଇସ୍, ଆଜି ଆମେ ଯାଉଛୁଁ କଲେଜ ତରଫରୁ ପିକନିକ୍। ତ ଆଜି ଏଇ ଭିଡିଓରେ ଦେଖାମି ଆମେ କେନ୍ କେନ୍ ଜାଗା ବୁଲି ଗଲୁ, କାଣା ମସ୍ତି କଲୁ, କାଣା ମାନେ ଆମର୍ ଭୁଜିରେ ଆଇଟମ୍ ମାନେ ହେଇଥିଲା, ସେ ସବୁ ଦେଖିପାରବେ। ତ ଭିଡିଓରେ କଣ୍ଟିନ୍ୟୁ ରୁହ ଆଉ ଭିଡିଓକେ ଫୁଲ୍ ୱାଚ୍ କର ଆଉ ଭାଇକେ ଟିକେ ସପୋର୍ଟ କର। ତ ହେ ଗାଇସ୍, ଫାଇନାଲି ଆମେ ବାହାରି ପଡଲୁ ରେଡି ହେଇକରି। ଆଉ ଏଇଟା ଆମର ବସ୍ ଦେଖ ଖାଡ଼ା ହେଇଛେ। ହାଏ ଗାଇସ୍। ଏଇଟା ବସ୍ଟା, ଆଉ ବସ୍ ଭିତରେ ସବୁ ଝିଅମାନେ ବସି ସାରିଲେନ। ଆମେ ଏଇଟା ଯିମୁ, ଇହାଦେ ପିଲାମାନେ ରହିଯାଇଛୁ। ଏଇଟା ଆମର ହିଷ୍ଟ୍ରି ମାଷ୍ଟର। ତ ରାତିରେ ପୁରା 3 ବାଜିଛେ, ତ ରାତିନୁ ଆମେ ଯାଉଛୁ। ତ ଗାଧେଇ ଫାଧେଇ କରି ବହୁତ ଥଣ୍ଡା ବି ଲାଗୁଛେ, ତ ଜ୍ୟାକେଟ୍ ଫାକେଟ୍ ମାରି ଦେଇଛୁ ସବୁ। ଆଉ ଭିଡିଓରେ କଣ୍ଟିନ୍ୟୁ ରହ ହେଲା ଗାଇସ୍, ଆଗକେ ଦେଖ, ଏଣ୍ଡ ଆମେ କାଣା ଏନ୍ଜୟ କରମୁ ଯେ ସବୁ କିଛି ଦେଖି ପାରବେ। ଏଟା ମଉସା, ଏଟା ଗୋଟେ ଛୋଟ ଭାଇ। ऑप्शन चूज करने के लिए सिर्फ तीन। ତ ହ୍ୟାଲୋ ଗାଇସ୍, ତ ଆମେ ରାସ୍ତାରେ ଅଟକି କରି ଏବେ ଚାହା ପିଇମୁ। ଆଉ ଟାଇମ୍ ବି 4-5 ହେଇଗଲାନ, ତ ସକାଳ ଟାଇମ୍ ତ ଚାହା ପିଇଲେ ଟିକେ ଫ୍ରେଶ୍ ଲାଗ୍ବା। ତ ଏଇଟା ଆମର ସାର୍, ଇକୋନୋମିକ୍ସ ସାର୍। ବଢ଼ିଆ, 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 ବଢ଼ିଆ। ଆଉ କହିଦେ। ଆଉ ଏଇଟା ଗୋଟେ ସିଙ୍ଗର, ଏଇଟା ସିଙ୍ଗର। ସାର୍ ଏବେ ଥଣ୍ଡା ମାସେ ବି ଥଣ୍ଡା ପିଉଛନ୍। ଥଣ୍ଡା, ଥଣ୍ଡା। ସାର୍କୁ ଥଣ୍ଡା ନାଇଁ ଲାଗ୍ବା। ଏଇଟା ଗୋଟେ ପିଲା ଯେ ବର୍ଥଡେ ଆଜି, କିଛି ହାଲଚାଲ ତ ଖରାପ ହଉଛେ ସବୁ। ପାର୍ଟି ଫାର୍ଟି ବି ନାଇଁ ଦେବା। କ୍ୟାମେରାଟା ଅନ୍ଧାର ଦେଖା। ଏଇଆଡୁ ଦେଖାଯିବ। ଜନ୍ମଦିନ ୟାର, ଜନ୍ମଦିନ। ଜନ୍ମଦିନଟା କିଛି ପାର୍ଟି ଫାର୍ଟି ନାଇଁ ଦେବା ଖାଲି। ତ ଏଇଟା ଆମର ପିଲାମାନେ ଚାହା ପିଉଛନ୍। ସୁଲୁଲୁଲୁ, ସୁଲୁଲୁଲୁ, ସୁଲୁଲୁଲୁ। ତ ଗାଇସ୍, ସମସ୍ତେ ଚାହା ପିଇ ସାରିଲେନ, ଆଉ ଇହାଦେ ଆମେ ବସ୍ରେ ବସ୍ମୁ, ଆଉ ପୁଣି ଚାଲମୁ। ଫାଷ୍ଟ କେନ୍କେ ଯିମୁ ତ ମୁଇଁ ବି ନାଇଁ ଜାନି, ଗଲେ ତମକୁ ମାନକୁ ଦେଖାମି। ତ ଭିଡିଓକେ ଦେଖ ଆଉ ଏନ୍ଜୟ କର, ହେଲା। ସୋ ଫାଇନାଲି ଗାଇସ୍, ଆମେ ଚିଲିକାରେ ପହଞ୍ଚି ଗଲୁ। ଆଉ ଏଟା ଦେଖି ପାରୁଥିବେ, ଏଟା ବ୍ୟାକଗ୍ରାଉଣ୍ଡଟା, ଏଟା ଟଏଲେଟଟା ଅଛି। ଆଉ ଏଟା ଆମର ପିଲା ଗୁଡ଼ା, ଆଉ ଏଟା ହେଲା ପାର୍କିଂ ଏରିଆ, ବସ୍, ବୋଲେରୋ, କାର୍ ଫାର୍ ସବୁ ରଖା ହେଇସି। ଆଉ ଏବେ ଯିମୁ ଆମେ ଚିଲିକା ବୁଲି। ଏଟା ଆମର ପିଲାମାନେ ଅଛନ୍ ସବୁ। ଗାଇସ୍, ଆମେ ଏଟା ଚାଲି ଚାଲି ଯାଉଛୁ ଭିତରକେ, ଆଉ ଭିତର ନଜାରା ଦେଖାମି। ଭିତରକେ ଜଷ୍ଟ ପଲେଇ ଯାସୁଁ, ତାରପରେ ଦେଖାମି, ଆପଣମାନେ ଦେଖିପାରବେ। ତ ଫାଷ୍ଟ ଭିତରକେ ଯାସି ହେଲା। ଏ ଦେଖିନିଅ, ପିଲାମାନେ ସବୁ ଯାଉଛୁ ଆମେ। ଏଇଟା ସେ ଭାଇ। ଆଇଫୋନ୍, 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 ଆଇଫୋନ୍। ହେଲା, ଏଟା ମାନେ ଦୁକାନ ମାନେ ଅଛେ। ଦୁକାନ ମାନେ ଅଛେ, ଗ୍ଲାସ୍ କେନ୍। ଗାଇସ୍, ଅଧା ରାସ୍ତା ତ ପହଞ୍ଚି ଗଲୁ ମଝି ତକ୍। ଏଟା ଦେଖ, ପିଲାମାନେ ଆମର ଆସିଛନ୍ ଧୀରେ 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 ଧୀରେ। ତ ଯାଉଛୁ ଆମେ। ଦେଖ, ଦୁକାନ ମାନେ ବି ଅଛେ ସାମନା ସାମନି। ବହୁତ ଭଲ୍ ଲାଗୁଛେ ତ ନଜାରା ଦେଖବାର୍ କେ। ତମକୁ ଦେଖଉଛେଁ ଆଉ ଟିକେ ପରେ, ଭିତରକେ ଟିକେ ଗଲେ ଦେଖାମି ହେଲା। ବହୁତ ଦୂର ଅଛେ ୟାର। ଆଜ ମୁଇଁ ବି ଏଇ ପିକନିକ୍ ସତି ବସି। ବିନା ଖାନା ପିନା ଦେଖ, ଆଁଖେନ୍ ବି ଢୁକି ଯାଇଛେ ହାତେ ହାତେ। ରାତି ନା ଶୋଇ ଦେଇ। ଆଗୋ, ନାଇଁ କହନ ଯେନ୍ ଦୁଃଖ। ପାଳ ନା। ସେ କେନ୍ କେ ଗୋଟେ ନେଇ ଯାଇଛନ୍ ହ୍ରଦ। ଏଟା ଦେଖ ପାଣିଟା ହେଲା। ଗାଇସ୍, ଫାଇନାଲି ଚିଲିକା ହ୍ରଦକେ ପହଞ୍ଚି ଆସୁଁ। ତମକୁ ଦେଖଉଛେଁ ରହ। ଏ ଦେଖ, ବୋଟ୍ ମାନେ ଅଛେ ସବୁ, ଇଆଡ଼େ ବି ଅଛେ ଦେଖ, ବୋଟ୍ ମାନେ। ଏଟା ଆମର ପିଲାମାନେ, ଏଟା ଆମର ପୁଅ ପିଲାମାନେ। ଆସିଗଲା। ଲାଇକ୍, ସବସ୍କ୍ରାଇବ୍ ଏଣ୍ଡ ମାନେ କି ଗ୍ରୋ କର, ଗ୍ରୋ କର ଗାଇଜ୍ ମାନେ। Subscribe, subscribe. Guys, ଦେଖ, ଏଇଟା ଚିଲିକାର ବୋଟ୍, କେତେ ଗୁଡ଼େ ବୋଟ୍ ଅଛି ଦେଖ, ହେଲା। ପାଏନ୍ ବି ବହୁତ ଅଛି। ଆରେ ପଡ଼ଲା ବେଲେ ଗଲ ସରି। हेलो गाइस, ये है चना वाला। तू है किधर? चना वाला, ये चना वाला। टेंट वाला। कौन टेंट वाला? तू। ए, भेंडी वाला, भेंडी वाला, भेंडी, आलू वाला, आलू वाला, आलू वाला, भेंडी वाला। ନାଇଁ, ମୁଁ ଭେଣ୍ଡି ବାଲା ନାଇଁ, ମୁଁ ପୋଟଳ ବାଲା। ପୁରୀ ବାଲା। ଦେଖ, ସେ ମଣିଷ କାଇଁ ଗଲା? ହାଁ? ସେ ମଣିଷ ସେୟା କରିଥିବ। ଏଇଟା ଗୁଟେ ଚନା ବାଲା। ଆରେ। ଆଉ ଇଟାକେ ତ ସମସ୍ତେ ଜାଣିଥିବ, ଇଟା ଆମର ଘୁଟୁ ନୁହେଁ ସେ, ସରି, ବୁଟୁ, ବୁଟୁ, ଯେ କି ଖାଲି ବୁଟସି। ହେଲେ ଆମର ବିଭୁ ସାର୍, କିଛି କୁହନ୍ତୁ ସାର୍। କଣ କହିବି, ତୁ ତ ମୋ ସାନ ଭାଇଟା, କଣ ତୁ କହିବୁ ଯା। ଏଟା ତମ ଷ୍ଟୁଡେଣ୍ଟ ମାନେ, ଏଟା ହେଲେ ମ୍ୟାମ୍ ମାନେ। ଗାଇସ୍, ଫାଇନାଲି ଚିଲିକାର ଦେଖିଦେଲୁ, ଭିତର କି ନା ଯେ ବଳ ତ କାଁ କରି ବେଲେ ରିସ୍କ ତ ଅଛେ ନା, କଲେଜର ବେଲେ ମାନେ ପର୍ସନାଲ ଆସିଥିଲେ ଯାଇଥିଲୁ, ବଟ ରିସ୍କ ଅଛେ ବେଲେ ନା ନେଲେ ଆଉ। ଜାନିଛ ତ କଲେଜ ବାବଦରେ କେନ୍ତା କେନ୍ତା ଅଛି। ଏଟା ଫିର ବାହାରୁ ଦେଖେଇ ଦେଇଥ ହେଲା। ବୋଟଟା ଯାଉଛି ଦେଖ ଇହାଦେ। ଜୁମ୍ କରିଦଉଛେଁ ଟିକେ ଭଲସେ ଦେଖ। ଟିକେ ଫାଟିବାର କ୍ୟାମେରା କ୍ୱାଲିଟି ଟିକେ, ସେଟା ନାଇଁ ଦେଖିବେ। ମୋର୍ ଭିଡିଓଟା ଦେଖ। କେତେ ଦୂର ବୋଟଟା ଥିଲା ଦେଖ। ଚିଲିକାର ଏଇଟା ବାହାରି ପଡୁନି ଦେଖ। ଏଟା ବାହାରକେ ଯାଉଛୁଁ ହେଲା। ତ ଭିଡିଓରେ କଣ୍ଟିନ୍ୟୁ କର ପ୍ଲିଜ୍। ଭାଇକେ ଟିକେ ସପୋର୍ଟ କର। ସପୋର୍ଟ ତୁମର ଟିକେ କମି ଯାଉଛେ ୟାର, ଟିକେ ସପୋର୍ଟ କର ଭାଇକେ। ତୁମେ ମାନେ ସପୋର୍ଟ ନାଇଁ କରବ ତ କିଏ କରବା? ଦେଖ, କାଁ କେନ୍ ଢୁକି ଖାଇବାର ପିଇବାର ନାଇଁ ତ। ଟାୟାର୍ଡ ଲାଗୁଛେ ବହୁତ, ଫିର୍ ବି ବୋଲବାର୍ ଲାଗି ଭଲ୍ ଲାଗୁଛେ ନା, ତୁମକୁ ମାନଙ୍କୁ ଦେଖବାର୍ ଲାଗି ଭଲ୍ ଲାଗୁଛେ। ତ ଭିଡିଓରେ କଣ୍ଟିନ୍ୟୁ ରୁହ ଆଉ ବ୍ଲଗ୍ଟା ଫୁଲ୍ ଏନ୍ଜୟ କର, ଲାଷ୍ଟ ଯାଏଁ ଦେଖ ହେଲା। ତ ଗାଇସ୍, ଚାଲି ଚାଲି ବହୁତ ଥକା ଲାଗଲା, ବେଲେ ଏଟା ଗୋଟେ ଜାଗାରେ ଅଛି ବସବାର ଜାଗାଟେ, ଏଟା ବସି ପଡ଼ଲି ଦେଖ, ବସିଛେ ଏନୁ। ଆଉ ବାକି ଗୁଡ଼ା ଅଧା ଆଗକେ ପଲାଲେନ, ଆଉ ବାକି ପଛଆଡ଼େ ଅଛନ୍। ସମସ୍ତେ ଚାଲି ଚାଲି ହାଲିଆ ମାନ୍ଦିଆ ହେଇଗଲେନ ଭୁକେ। ବଟ୍ ଇହାଦେ ନାସ୍ତା ଫାସ୍ତା ଟିକେ କାଣା କରମୁ, ଆଉ ଫିର୍ କେନ୍ ଆଡ଼େ ବୁଲି ବୁଲା ଯିମୁ, ତାରା ତାରିଣୀ ବୁଲି ଯିମୁ କହୁଛନ୍, ମୁଇଁ ବି ନାଇଁ ଜାନି କେନ୍କେ ଯିବି ହେଲା। ତ ଭିଡିଓରେ ବନେଇ ରହ, ଆଉ କେନ୍ କେନ୍କେ ଯାଉଛେଁ ଦେଖ। ଓକେ ଗାଇସ୍, ଏଟା ହେଲେ ଆମର କ୍ଲାସମେଟ୍ ମାନେ, ଏଟା ଗୁଡି, ଏଟା ସଂଘମିତ୍ରା, ଏଟା ରାନୁ, ଏଟା ବାୟା। ଦେଖ କେତେ ଲୋକମାନେ ଦେଖବାର୍ କେ ଆସନ୍ ଏଟା ଯେ। ଦେଖ ଗ୍ଲାସ୍ ମାନେ କେତେ ଅଛି, ଏସନ୍ ଗ୍ଲାସ୍। ତାହେଲେ ଚୁଜ୍ ବି କରିକରି ଘିନି ପାରବ। ହଁ। ଦେଖ, ଏଟା ଚାବି ମାନେ ଅଛି। ଛୁଆକର ଟୟ ଖେଲନା ଜିନିଷ ଅଛେ। ଲେଡିଜ ମାନଙ୍କର ବ୍ୟାଗ୍, ଭ୍ୟାନିଟି ବ୍ୟାଗ୍ କାଣା ଅଛେ। ତ ଚାଲି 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 ଚାଲିକିନା ପଲେଇ ଆସ୍ଲୁ ଆମର ବସ୍ ପାଖକେ, ଆଉ ବସ୍ ନେ ବସିକିନା ଆମେ ଯିମୁ ଅଲଗା କେନ୍କେ। ତ ଭିଡିଓରେ କଣ୍ଟିନ୍ୟୁ ରହ, ଭିଡିଓ ଫୁଲ୍ ୱାଚ୍ କର ହେଲା। ବହୁତ ରିକ୍ୱେଷ୍ଟ କରୁଛେଁ, ସପୋର୍ଟ କର ଭାଇକେ ଟିକେ। ବସ୍ ଦେଖଉଛେ ତମକୁ। ବସ୍, ମୋର୍ ବସ୍ କେନ ଅଛେ, ଖୋଜା ପଡ଼ବା। ଏଇଟା ତିନିଟା ପିଲା ଅଛନ୍ ଆମର୍ ବସ୍ ପାଖେ ଭଲିଆ ଲାଗୁଛେ, ତିନି ଚାରିଟା ପିଲା। ଆମ ବସ୍ କୋଉଟା? ଆମ ବସ୍ ଏଇଟା, ଏଇଟା ଆମ ବସ୍। ମଉସା। ହଁ, କେମିତି ଲାଗୁଛି ଆସିକି? ଭଲ ଲାଗୁଛି। ଭଲ ଲାଗୁଛି ତ? पूरा अच्छा है। अच्छा है, माल अच्छा है, माल अच्छा है। ବସ୍ ଭିତରକେ ପଲେଇ ଆସିଲୁ, ଆଉ ବସ୍ରେ ଏଟା ଅଛୁ। ଆମକୁ ଜାଗା ନାଇଁ ହେଲା, ଏଇ ଛିଡ଼ା ହେଇକରି ଯିବାର ପଡୁଛେ। ଏଟା ପିଲାମାନେ ଅଛନ୍ ଆମର, ଆଉ ନୁହେଁ ଆସବାର୍ ତ ତାଙ୍କୁ ୱେଟ୍ କରିଛୁ। ଆଉ ଅଟକିଛୁ ହେଲା, ସେମାନେ ଆସିଲେ ବାହାରମୁ ଇନୁ, ବାହାରଲେ ତାପରେ ଯିମୁ ତାରାତାରିଣୀ। ଆଉ ମୋର୍ ଭାଉଜ ଏଇଟା ଘିନିଛନ୍ ଚିପା ଚୁପିଟା। ଏଇଟା ମୋର୍ ଭାଉଜ ଆନ୍। କାଇଁ ଗଲେ ଗା? କାଇଁ ଗଲେ ଗୋ? କାଇଁ ଗଲେ ଗୋ? ଏଇଟା ମୋର୍ ଭାଉଜ, ଏଇଟା ଘିନିଛନ୍ ଚିପା ଚୁପିଟା। କେନ୍ତା ସୁନ୍ଦରୀ ଭାଉଜଟେ ଦେଖ ହେଲା। ଆଉ ଏଇଟା ତାର୍ ବର୍, ଏଇଟା ତାର୍ ବର୍। ଭୁକେ ରହି ନାଇଁ ପାରଲୁ। ତ ଟିଫିନ୍ ଖାବାର୍ ଲାଗି ପଲେଇ ଆସ୍ଲୁ। କେଲା ଆଉ ବ୍ରେଡ୍ ହେଇଛି। ବ୍ରେଡ୍, କେଲା ଆର୍ କି ବଡ଼ ବଡ଼ଟା। ଆଉ ବ୍ରେଡ୍। ଟିକେ କାଁ କାଁଟା ଯେ? ତାର୍ ବାଦ୍ ଟିକେ ଟିକେ। ତାର୍ ବାଦ୍ ଟିକେ ଯିମୁ ଆଉ। ଇଟା କେନ୍ ଜାଗା ଏ? ମୁଇଁ ବି ନାଇଁ ଜାନି। କିଏ ବି ନାଇଁ ଜାନି। ଦେଖ, ଦେଖ। ये मुंह से सुपारी निकाल के बात कर रहे बाबा। ହାଏ ଗାଇସ୍, ତ ଫାଇନାଲି ପହଞ୍ଚି ଗଲୁ ନାରାୟଣୀ। ଆଉ ନାରାୟଣୀ ଆମେ କେବେ ନା ଦେଖି, ତମେ ବି ନା ଦେଖିଥିବ, ତମକୁ ବି ଦେଖାମି। ତ ଦେଖମା, ଉପରକେ ଯାଉଛୁ। ଏ ଆମର ଭାଇଟା। ଉପରକେ ଯିମା, ଦେଖମା କାଣା କାଣା ଅଛେ। ଫାର୍ଷ୍ଟ ଟାଇମ୍ ଆସିଛୁଁ। ଏଟା ପାହାଡ଼ ଭଳିଆ ଲାଗୁଛେ ଟିକେ। ଚାଲିବାକୁ ଟିକେ କଷ୍ଟ ହଉଛି। ଚାଲିବାକୁ ଟିକେ କଷ୍ଟ ହଉଛି। ଛୋଟ ଛୁଆଟା ଚାଲି ପାରୁନି, ଟିକେ କଷ୍ଟ ହଉଛି ତାକୁ। ନାରାୟଣୀ ମନ୍ଦିର। ଏଟା ଦୁକାନ ମାନେ ମନ୍ଦିର ଆଡ଼େ। ଏଟା ତ ବୋର୍ଡଟା, ନାରାୟଣୀ ମନ୍ଦିର ବୋର୍ଡଟା। ଗାଡ଼ି ଟିକେ ରହିବ କି ବାବୁ? ଟିକେ ଗାଡ଼ିଟା ରଖ। ଗାଡ଼ିଟା ରହିବନି। ତ ଏଟା ଦେଖ, ମନ୍ଦିର ଭିତରକେ ଢୁକବାର୍ ଲାଗି ଟିକେଟ୍ କଟା ହଉଛେ। ଏଟା ଟିକେଟ୍ କାଉଣ୍ଟରଟା, ଏଟା ପିଲାମାନେ ନେଇଯାଉଛନ୍ ଧାଡ଼ି ହିସାବରେ। ଏଟା ଯାଉଛନ୍, କାଉଣ୍ଟ କରା ହେଇକରି ଛଡ଼ା ହଉଛେ ପିଲାମାନଙ୍କୁ। ମନ୍ଦିର ସାମ୍ନାକେ ପଳେଇ ଆସିଲୁ। ଏଟା ମନ୍ଦିରଟା ବୋଧେ ନୂଆ ବନା ହଉଛି, ଏଟା ଉପରଟା କାମ ହଉଛି। ଘଣ୍ଟା ଘଣ୍ଟା ବଜା ହଉଛି। ଏଠି ମାଙ୍କର ଦର୍ଶନ କରି କରି ପଳେଇ ଆଇଲୁ। ଉପରକେ ଯିବାର ଥିଲା, ବଟ୍ ସାର୍ ମନା କଲେ, ରିସ୍କ ଅଛେ ବୋଇଲେ, ପାହାଡ଼ ହେ ନା, କିଛି ବେଲେ ବି କାଣା ହେଇପାରେ। ତ ରିସ୍କ ଅଛେ କହିଲେ ଆଉ ମନା କଲେ ସାର୍, ତ ପଳେଇ ଆସିଲି। ବାହାରକେ ଆସିଗଲୁ। ତ ଭିଡ଼ିଓ କେନ୍ତା ଲାଗୁଛେ କହ ବି କମେଣ୍ଟ କର। ଆହୁରି ଦେଖାମି ନୂଆ ନୂଆ ଜାଗା। ଗାଇସ୍, ମନ୍ଦିର ପଳେଇ ଆଇଲୁ। ଦେଖ, ଶିରା ଫିରା ମାରିକିରି ଆଇଛେଁ, ଦର୍ଶନ କରିକିରି ମାଙ୍କର। ତ ଇହାଦେ ଯିମୁ ତାରା ତାରିଣୀ ବୋଧେ। ତ ଦେଖମା ଆଗକେ କାଣା କାଣା ହଉଛେ, ଚାଲ। ଫାଇନାଲି ବୁଲି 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 ବୁଲି, ଗୋଡ଼ ହାତ ହଲେଇ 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 ପଳେଇ ଆସିଲୁ ଆମେ ବସ୍ ନିକେ। ବସ୍ରେ ଏଇନା ବସ୍ମୁ ଆଉ ଯିମୁ ତାରା ତାରିଣୀ। Let's go. Okay, ଆଉ ଇଟା ଆମର୍ ବସ୍, ଚାରିଆଡ଼େ ଦେଖେଇ ଦଉଛେଁ, ଦେଖ। ଦେଖ, ଏଇଟା ବସ୍ଟା, ବଡ଼ ବସ୍ଟା ଆସିଛେ। ହେଲା। ପିକନିକ୍ କରବାର୍ ଲାଗି ଜାଗା ବହୁତ ବଢ଼ିଆ ଅଛେ। କେବେ ବି ଆଇବ ଏନୁ ପିକନିକ୍ କରବ ଆଉ ଯିବ। ଏଇଟା ହେଲା ନାରାୟଣୀ ମନ୍ଦିର। ଚାଲ ଯିମା ଏବେ ବସ୍ ଭିତରକେ। ଏଇଟା ଚୁହାକ ଯାଉଛି। ବ୍ୟାକ୍ କ୍ୟାମେରା କରି କରି ଟିକେ ଦେଖେଇ ଦଉଛି ଆପଣମାନଙ୍କୁ, ଆପଣମାନେ ଦେଖିବେ ପିଲାମାନେ କେନ୍ତା ହଉଛନ୍ତି। ଆଗର ପିଲାମାନେ ସବୁ ବହୁତ ଉତ୍ପତିଆନ୍, ବହୁତ ମଜା କରୁଛନ୍, ଏନ୍ଜୟ କରୁଛନ୍ ଆଉ ନାଚୁଛନ୍। ବାକି ପଛଆଡ଼େ ଯେନ୍ ବସିଛନ୍ ଆଜ୍ଞା, ବ୍ୟାକ୍ ସିଟ୍ରେ ସବୁ ଶାନ୍ତ ଶିଷ୍ଟ ନିରୀହ ପିଲା ଗୁଡ଼ା, ସେମାନେ ପୁରା ଚୁପଚାପ ବସିଛନ୍, ରଡ଼ା ବୁଆ କିଛି ନାଇଁ କରବାର୍। ତାଙ୍କୁ ବି ଦେଖେଇ ଦଉଛେ, ଟିକେ ରହ, ଦେଖିବେ ଏଇନା। ଏଇଟା ହେଲା ପଛାଡ଼ର ପିଲାମାନେ ଶାନ୍ତ ଶିଷ୍ଟ ହେଇକରି ବସିଛନ୍। ଏଇଟା ଶାନ୍ତ ଶିଷ୍ଟ ପିଲା ଗୁଟେ। ଆଉ ଏଇଟା ଦେଖ, ଆଗର ପିଲା କେନ୍ତା ହଉଛନ୍ ଯେ ଉତ୍ପାତ। ମତେ ବି ଟେନସନ୍ ଲାଗିଯାଉଛେ ବଲ ତ, ଏନ୍ତା ହଉଛନ୍ ଯେ। ମତେ ବି ନାଚବାର୍ ଲାଗି କହୁଥିଲେ, ବଟ୍ ଜାଗା ନାଇଁ ନ ବସ୍ରେ, ଏତ୍କି ଜାଗାରେ କମ୍ଫର୍ଟେବଲ୍ ନାଇଁ ଲାଗେ ନାଚବାର୍ ଲାଗି। ହେଥିର୍ ଲାଗି ମୁଇଁ ନାଚ ମନା କରିଦେଇଛେଁ। ତ ହ୍ୟାଲୋ ଗାଇସ୍, ଫାଇନାଲି ଆମେ ତାରାତାରିଣୀ ପହଞ୍ଚି ଆଇଲୁ, ଯେନ୍ କି ଆମର୍ ପିକନିକ୍ ସ୍ପଟ୍ଟା ହଉଛେ, ମାନେ ଭୋଜି ହଉଛେ, ସେଠାନ୍‌କେ ପଲେଇ ଆସିଛୁ। ଆଉ ଭୋକ୍ ଲାଗ୍ଲା ବେଲେ ବାଟେ ଥିଲା ଚନା ମୁଢ଼ି, ବୋଇଲେ ଆମେ ଇହାଦେ ଚନା ଖାଇମୁ। ତ ମୁଁ ବ୍ୟାକ୍ କ୍ୟାମେରା କରି ଦେଉଛେଁ ସେ ଷ୍ଟଲ୍ଟା, ଚନା ଷ୍ଟଲ୍ଟା। ଏଇଟା ହେଲା ସେ ଚନା ଷ୍ଟଲ୍ଟା, ଯେଉଁଥିରେ ଆମେ ଚନା ଖାଇମୁ। ଆଉ ଏଇଟା ସେ ଦାଦା ଦଉଛନ୍ ଚନା, ଏଇଟା ସେ ଚନା। ଏଇଟା ସେ ଚନା ଖାଉଛେ। ଇନା ଚନା ଖାଇକିରି ବାହାରିଲୁ, ଖାଇସାରିକିନି ଉପରକେ, ସିଧା ଉପର ଯିମୁ। ମନ୍ଦିର ଅଛେ କାଣା ଯେ ମୁଇଁ ବି ନାଇଁ ଜାନି, ତମକୁ ଦେଖାମି। ଦେଖବ ତମେ ବି, ମୁଇଁ ବି ଦେଖମି, ଫାର୍ଷ୍ଟ ଟାଇମ୍ ଆସିଛେଁ ଇଟା, ମୁଇଁ ବି ନାଇଁ ଜାନି କାଣା ଯେ। ତାରା ତାରିଣୀ କହୁଛନ୍, ତାର୍ ମାନେ ମନ୍ଦିର ହିଁ ହେଇଥିବା। ଆଉ ଆମର ପିକନିକ୍ ସ୍ପଟ୍ଟା ବି ଇନୁ ଅଛେ, ଇନୁ ଭୋଜି ହଉଛେ ଆମର। ତ ହେ ଗାଇସ୍, ହ୍ୟାଲୋ ଗାଇସ୍। ଯାଉଛୁ ଆମେ ମନ୍ଦିର ଉପରକେ, ଯେନୁ କି 900 ଏଇଟା ଦେଖ, ଆରବି ମିଡିଆ। ପାହାଚ ଅଛେ, ସେନୁ ଚଢ଼ମୁ ଇହାଦେ, ଏତେ ଖରାରେ। ଦେଖିବେ କେନ୍ତା ଆମର ହାଲତ ହେବା। ହାଁ? ପାହାଚଟା କୋଉ ପଟେ ଅଛି? ତ ହେ ଗାଇସ୍, ଫାଇନାଲି ମନ୍ଦିର ଦ୍ୱାରକେ ପହଞ୍ଚି ଆଇଲୁ। ଏଇଟା ହେଲା ମନ୍ଦିର ଦ୍ୱାରଟା। ଆଉ ଏଇନା ଆମେ ଯାଉଛୁ। ଆଉ ସିଢ଼ି ଗୁଡ଼ା ଦେଖ, କେତେ ସିଢ଼ି, 900 ପ୍ଲସ୍ ସିଢ଼ି ଅଛେ। ଏତ୍କି ଚଢ଼ି ପାରମୁ କି ନି କିଏ ଜାନେ। ଅଧା ବାଟେ ବି କିଛି ହେଇପାରେ, କିଛି ଠିକ୍ ଠିକଣା ନାଇଁନ। ଦେଖ କେତେ ସିଢ଼ି, 900 ପ୍ଲସ୍ ସିଢ଼ି ମାନେ ଭାବୁଥ କେତେ ଟାଇମ୍ ଲାଗ୍ବା ଆଉ କାଣା ହାଲତ ହେବା। ଏଇଟା ପଟେ ଚାଲି ନା ପାରଲା, ଜଣେ ବୋହି କରି ନଉଛେ। ଏତ୍କି ବେଲୁ ଫାର୍ଷ୍ଟ ଷ୍ଟାର୍ଟିଂରେ ତାର ଗୋଡ଼ ବଥା ହେଲା, ତ ଉତରି ନେଲା, ତାର ଟିକେ ଚାଲା। ତ ଗାଇସ୍, 100ଟା ପାହାଚ କମ୍ପ୍ଲିଟ୍ ହେଇଗଲା। କଥା ଟିକେ ବସି ପଡ଼ିଛେ, ବାକି ସମସ୍ତେ ବସେ ଅଛନ୍, ଆଉ ଅଧା ଉପରକେ ପଲେଇ ଗଲେନ। ବହୁତ ଡିଫିକଲ୍ଟ ହେଇଯାଉଛେ, ଖରା ଟାଇମ୍ଟା ବି ହେଇଛେ। ସକାଲୁ ବି ଖାନା ପିନା ନାଇଁ କିଛି ଭଲସେ ହେନ୍ତା, ତ ବହୁତ କ୍ରିଟିକାଲ୍ ସିଚୁଏସନ୍ ହେଇଯିବା ଏନ୍ତା ଲାଗୁଛେ। ତ ଦେଖୁନ୍ ଆଗକେ କାଣା ହଉଛେ କି, ଟ୍ରାଏ କର୍ମା ଯିବାର୍ ତକ୍। ତ ଚଲୋ, ସମସ୍ତଙ୍କୁ ଶୋଷ ଲାଗଲା, ତୋରାଣି ଟିକେ ମାରୁଛନ୍। ଥିର୍ କହେସନ୍ ଆମର୍ ସମ୍ବଲପୁରୀ ଭାଷାରେ। ଆଉ ଇଆଡ଼େ କହେସନ୍ ତୋରାଣି, ଦହି ତୋରାଣି। ଇଆଡ଼େ ଦେଖ। ଏ ଦେଖ, ବାୟା ମାରୁଛେ। ତ ଗାଇସ୍, ମାଛଟା ଚଢ଼ି ପକଲୁ ସିଢ଼ି। ଏଇନା ଫାଟି ପଡ଼ିଛି ସମସ୍ତଙ୍କର। ତ ଏଇନା ବସିଛୁ କଥା ହେଇକରି। ଦେଖିପାରୁଥିବେ ଆମ ଅବସ୍ଥା ଏଠି ଅଛି। କହନ, I କାନ୍। ଢୁକି ଗଲାନ ଦେଖ। ସକାଳୁ ଖାନା ପିନା କିଛି ବାଣ୍ଟି ନାଇଁ। ଆମେ ସାଙ୍ଗେ ଏନ୍ତା ଅଛି। କୁନିଆ ଜୟ। ଇଥି ମୁଇଁ ମୋର୍ ଏରିଆକେ ନିଏ ଆବ ବଲସି, ଜାନିଛୁ ତ? ଇଥିଲି। ଏଇଟା ତ ମୋର୍ ମାଇକିନା, ଦେଖେ, ମୋର୍ ମାଇକିନା। ଭାଉଜଟା। ମହାନଟା ଲାଗିଛି। କୋଇ ନା ହୁଏ, କୋଇ ନା ହୁଏ। ତ ଗାଇସ୍, ଆଉ ଟିକେ ଅଛି। ଦେଖା, ଦେଖା, ଇଆଡ଼େ ଦେଖା, ତୋର ବୋହୂ କେରେ ଅଛେ, ଦେଖ। ବହୁତ ପାହାଚ ଚଢ଼ିଦେଲୁ। ନା ଦିଶବାର ବେ। ଆମେ ଅଛୁ ଦୁଇ ଜଣ। ଦେଖ, ଏଇ ଦୁଇ ଜଣ ହାତ ଧରା ଧରି ଚଢୁଛନ୍, ତାକୁ କିଛି ନାଇଁ ଲାଗବାର। ମୁଇଁ ଏକଲା, ମୋର ଫାଟି ଯାଉଛି। ନା କହେସନ୍ କେଁ, ଟୁକେଲ ଥିଲେ କିଛି ବି କରିଦେସନ୍ ବୋଲି, ଇଟା ସେ କରିଦଉଛେ, ଜାଣା ହେଲେ ବି ତାଣା କରିଦଉଛେ। ମୋର ଫାଟି ଯାଉଛି ପୁରା। ଆଉ ଟିକେ ଅଛି ରହ, ତମକୁ ଦେଖଉଛେଁ କେତେ ଆଉ ଅଛି। ଏଇଟା ଦେଖ, ଉପରେ ଅଛନ୍ ପିଲାମାନେ, ହେତି ଆଉ ଅଛି, ଚଢ଼ିଗଲେ ହେଇଯିବା। ତାପରେ ତ ଗାଇସ୍, ଫାଇନାଲି ଆମେ ପହଞ୍ଚିଗଲୁ ତିନି ଭାଇ ବୋହୂ। 1000ଟା ସିଢ଼ି କମ୍ପ୍ଲିଟ୍। ନାଇଁ, କମ୍ପ୍ଲିଟ୍ କରିଛେ, ଏ ଦେଖ, ଇତାର ମୁହଁ ଦେଖ। ହେ ହେ କରିଛେ ପୁରା। ଏବେ ନାଇଁ କହନ, କେନ୍ତା ଲାଗୁଛେ ଯେ। ଦେଖ, ହେତିରେ ଲୋକ୍ ଆଏସନ୍ ଚଢ଼ିକିନି। ଆମେ ଏକା ନାଇଁ ଆସି, ସମସ୍ତେ ଆସିଛନ୍। ତ ଦେଖ ଯେ ବ୍ୟାକ୍ କ୍ୟାମେରା କରି ତଲ୍ କେତେ ଅଛେ ଯେ। ଦେଖ ଗାଇସ୍, ବ୍ୟାକ୍ କ୍ୟାମେରାରେ କେତେ ଅଛେ ଯେ ଦେଖ ତଲ୍। 1000ଟେ ପାହାଚ ହେଲେ ଇନୁ ଅଛେ ସିଢ଼ି। ଚଢ଼ବାର୍ ତ ଗାଁ ଫାଟି ଯାଉଛେ। ଆଉ ଚିଲ୍ଲା ବେଲେ କେନ୍ତା ହେବା ଏ ହାଲତ। ଆରେ, ଲାଇଟ୍ ଆସୁ ଏଇଠି ଗୋଟେ ଦେଖାଯାଉଛି। ତଲ୍, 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 ତଲ୍ ଦେଖ, ତଲ୍, ତଲ୍, ତଲ୍। ତଲ୍ ଦେଖ, ବସ୍ ମାନେ ଅଛେ, ରୋଡ ରାସ୍ତାରେ ଅଛେ। ଆସିଲା ବେଳକୁ ପୁରା ମଜା ଲାଗିଲା। ଦେଖ, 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 ଦେଖ। ଗଲା ବେଳକୁ ଗୋଟେ ତ ଗାଇସ୍, ତଲକେ ଆର୍ ଯାଉଛେଁ। ସମସ୍ତଙ୍କୁ ଛାଡ଼ିକି ପଳେଇ ଆଇନ, କାହିଁକି ରହି ନା ହୁଏ, ବହୁତ ଟାଇମ୍ ହେଇଗଲାନ। ସାର୍ ବି କଲ୍ କଲେ ତ ଯିବାକେ ପଡ଼ବା। ଆଉ 200ଟା ସିଢ଼ି ତଲକେ ପଳେଇ ଆସିଲିନ, ଆଉ ଅଛି 800ଟା ଖଣ୍ଡେ, ତ ଯିବାକେ ପଡ଼ବା ତଲକେ। ତ ଏଇନା ଯାଉଛେଁ, ତଲକେ ଯାଇକରି ତମକୁ ଦେଖଉଛେଁ। ତ ଗାଇସ୍, ପାହାଚରୁ ଆସୁ ଆସୁ ଗୋଟେ ଟେଡି ଦେଖା ହେଇଗଲେ। ହାଇ କରିଦିଅ ଭାଇ। ଏ ଦେଖ, ଏଟା ହେଲେ ସେ। ତ ଠିକ୍ ଅଛି ଗାଇସ୍, ତଲକେ ଯାଇକି ଦେଖଉଛେଁ ତମକେ। ଚଢ଼ି ଚଢ଼ି ଫାଟି ଗଲାନ। ବହୁତ ଡିଫିକଲ୍ଟ ଲାଗୁଛି। ତ ଗାଇସ୍, ଭିଡ଼ିଓରେ କଣ୍ଟିନ୍ୟୁ ବନି ରୁହ ଆଣ୍ଡ ଫୁଲ୍ ସପୋର୍ଟ କର ଭାଇକେ। ଯେ ଭିଡ଼ିଓକେ ଏତେ ଦୂର ଦେଖିଛ, ଦିଲ୍ ସେ thank you. ଏନ୍ତା ସପୋର୍ଟ ସବୁଦିନ କରୁଥ, ଯେ ବି ଏତେ ଦୂର ଦେଖିଛ ଭିଡ଼ିଓକେ। ତଲକେ ଚାଲ, ଦେଖାମି। ଓ ହେଇଗଲା ପାହାଚର ଭିଡ଼ିଓ। ତ ଗାଇସ୍, ଏଇଟା ପାହାଚ କମ୍ପ୍ଲିଟ୍ ଡନ୍। ମୁଇଁ ଭାବି ନାଇଁ ଥାଇ କେଁ ଚଢ଼ିକିରି ଆସିପାରମି ବୋଲି। ଭାବୁଥିଲି ଅଧା ବାଟେ ବେହୋସ୍ ହେଇଯିମି, ବଟ୍ ସକ୍ସେସଫୁଲ୍ ହେଇଗଲି। କାଏଁ ମା'ଙ୍କର ଦୟା ଥିଲା, ସେଥିର୍ଲାଗି ସକ୍ସେସଫୁଲ୍ ହେଇଗଲି। ତ ଭିଡ଼ିଓକେ ଏତେ ଦୂର ଦେଖବାର୍ ଲାଗି thank you. ତ ଏଇଟା ମାନେ ସେଟା ଏଣ୍ଟ୍ରିଟା ଥିଲା, ଏଇଟା ଏକ୍ଜିଟ୍ଟା, ଏକ୍ଜିଟ୍ ବାଟଟା ହେଲା ଏଇଟା। ଦେଖ, ଏଇଟା ଏକ୍ଜିଟ୍ ବାଟ, ବାହାରିକି ପଳେଇ ଆସିଲି। ଏଇଟା ପାହାଚ ଦେଖ, ଷ୍ଟାର୍ଟ ହେଇଥିଲା ସେନୁ। ଆଉ ଢେର୍ ସାରା ମତେ ପ୍ୟାର ଦିଅ, ଏନ୍ତା ଭିଡ଼ିଓ ମାନେ ସବୁଦିନ ତୁମର ଲାଗି ଲାଗି ରହିଥିମି। ହଁ, ଆଉ ଆମର୍ ପିକନିକ୍ର ମେନ୍ ଜିନିଷଟା ରହିଯାଇଛି, ସେଟା ଫେର୍ ଦେଖାମି ତମକୁ। ତ ଭିଡ଼ିଓରେ କଣ୍ଟିନ୍ୟୁ ବନି ରହ। କାଣା କହି, କାଣା ମେନ୍ ଜିନିଷଟା ରହିଗଲା ଭାବୁଥିବ। ତମେ ବି ଜାନି ପକେଇଥିବ ନ ଯେ ସେଟା କାଣା ଏ, ନା? ତ ସେଟା ହେଲା ଆମର୍ ଭୋଜିଟା, ଯେନ୍ଟା କି ମେନ୍ ଜିନିଷଟା ଖାନା ପିନା, କାଣା କାଣା ଆଇଟମ୍ ହେଇଛେ, କେନୁ ହେଇଛେ, କେତେଟା ଆଇଟମ୍ ହେଇଛେ, ସବୁ ଦେଖାମି। ଖାନା କେନ୍ତା ଟେଷ୍ଟ ହେଇଛେ କି ନାଇଁ, ସବୁ ବତାମି। ତ ଭିଡ଼ିଓରେ ବନି ରହ ଆର୍ ଫୁଲ୍ ୱାଚ୍ କର। ଆର୍ ଯେ ବି ଏତେ ଦେଖଲ ମୋର୍ ଭିଡ଼ିଓକେ, ତ ତାକୁ ଦିଲ୍ ସେ ଭାଇ thank you. ସବୁବେଲେ ମତେ ପ୍ୟାର୍ ଆଉ ସପୋର୍ଟ ଦିଅ ଭାଇ, କାଁ କରି ବେଲେ ତୁମର୍ ପ୍ୟାର୍ ଆଉ ସପୋର୍ଟ ଲାଗି ମତେ ଭିଡ଼ିଓ ବନାବାର୍ ଲାଗି ଭଲ୍ ଲାଗ୍ସି। ତ ଚାଲ, ଯେନୁ କି ଆମେ ଭୋଜିଟା ହଉଛେ ଆମର୍, ସେନୁ ସେନ୍କେ ଯାଇକରି ଦେଖାମି। ଓକେ, ଡନ୍। ଗାଇସ୍, ଏଇଟା ହେଲା ମନ୍ଦିର ରାସ୍ତା। ମୁଇଁ ମନ୍ଦିର ପୁରା ବାହାରି ଗଲି, ହେଲା। ଆଉ ଏବେ ମୁଇଁ ଯିମି ଆମର୍ ସେଇ ପିକନିକ୍ ଯେନ୍ ମାନେ ଭୁଜି ହଉଛେ ଯେନ୍, ସେନ୍କେ ଯିମି। ଆଉ ସେନ କାଣା କାଣା ହେଉଛେ, କାଣା କରୁଛନ୍, ସବୁ ତମକୁ ମାନକୁ ଦେଖାମି। ଆଉ ମତେ ଗାଇସ୍, ସକାଲୁ କିଛି ନାଇଁ ଖାଇବାର୍ ତାହେଲେ ତ ଭୋକ୍ ବି କଲାନ। ତ କାଣା କାଣା ଆଇଟମ୍ ହଉଛେ ଦେଖମା। ଆଉ ଚାଲ, ତମେ ବି ଖାଇବ, ମୁଇଁ ବି ଖାଇମି। ଆଉ ବହୁତ ଖୁସି ଲାଗୁଛେ ଗାଇସ୍, ମାନେ କଲେଜ ଟାଇମ୍ଟା ସବୁଦିନ ବାର ବାର ନାଇଁ ଆସେ ନା, ତ କଲେଜ ଟାଇମ୍ଟା ଏନ୍ଜୟ କରିଦେଇଥିବାର କଥା। କାହିଁକି ବେଲେ ଲାଇଫ୍ ତ ବାର ବାର ନାଇଁ ଆସେ। ଯେତେବେଲେ ମାନେ କାଣା କହେସନ୍ ସେଟାକେ, ଯେତେବେଲେ ଜିମ୍ମେଦାରୀଟା ଯେତେବେଲେ ନିଜକେ ନିଭାବାର୍ ପଡ଼୍ସି ନା, ତ ସେତେବେଲେ ବୁଲି ନା ହୁଏ ଭଲସେ। ମୁଇଁ ବହୁତ ଲୋକକୁ ଦେଖିଛେଁ ଏନ୍ତା ସାଙ୍ଗ ହେଇକରି ବୁଲୁଥିଲେ, ବଟ୍ ଯେତେବେଲେ ନା ଜିମ୍ମେଦାରୀ ପଲେଇ ଆଇଲା ଘରର୍, ତ ସେମାନେ ବହୁତ ଚେଷ୍ଟା କରୁଛନ୍ ବୁଲବାର୍ ଲାଗି, ତାଙ୍କୁ ଟାଇମ୍ ନାଇଁ ମିଲବାର୍ କି ସେମାନେ ବୁଲି ପାରବେ, ସାଙ୍ଗସାଥିମାନଙ୍କ ସାଙ୍ଗେ ମିଶିକରି କିଛି କରିପାରବେ। ତ ଇଟା ବେଷ୍ଟ ଲାଇଫ୍ ହେ। ତ ବୁଲି ଦେଇଥିବାର କଥା। ଆଉ ଯେନ୍ ରହେଲା, ଆଉ ଟାଇମ୍ ନିକଲି କରି କିଛି ବୁଲ ୟାର, ବୁଲଲେ ସିନା ମାଇଣ୍ଡ ଫ୍ରେଶ୍ ହେବା ନା। Thank you. ଆମେ ଭୁଜି କରବାର୍ ଲାଗି ଗୁଟେ ଘର୍ ଭଡ଼ା ନେଇଯାଇଛୁ। କାଏଁ କି ବେଲେ ଆର ଥର ଯାଇଥିଲୁ, ସେନୁ ବର୍ଷା ହେଲା, ମାନେ ସବୁ ଡିସମିସ୍ ହେଇଗଲା, ଭୁଜି ବି ଖାଇ ନାଇଁ ହେଲା, ବହୁତ କଷ୍ଟରେ ଆମେ ସେନୁ ଭୁଜି ଖାଇକରି ଆସିଲୁ। ତ ଏଥର ତା ଆଗରୁ ଭାବି ଦେଇଥିଲୁ କି ବର୍ଷା ବର୍ଷି ହେଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ ବୋଲିକିନା ଗୁଟେ ଘର୍ ଭଡ଼ା ନେଇଯାଇଛୁ। ଆଉ ସେ ଘର୍ରେ ଆମେ ଭୁଜି କରୁଛୁ। ଏଇଟା ହେଲା ସେ ଘରର ମାନେ ଷ୍ଟାର୍ଟିଂ ପଏଣ୍ଟଟା, ଯେନ୍ଟା କି କହେସନ୍ ବାଥରୁମ୍, ଆମର ମନ୍ଦିର ଭାଷାରେ। ଆଉ ଭିତରେ ଗୀତ ବଜଉଛନ୍, ତ ସାଉଣ୍ଡ ଟିକେ ମାନେ ଟିକେ ଡିକ୍ଲାଇନ୍ ହେଇପାରେ, ତ ସାଉଣ୍ଡ କି କିଛି ମ୍ୟାଟର୍ ନାଇଁ କରବେ, ଆଉ ଭିଡ଼ିଓଟା ଦେଖିବେ। ତ ଗାଇସ୍, ଚାଲ ଦେଖମା ଯେ ଆମର ରୋଷେଇ କାଣା ହଉଛେ ଯେ, କାଣା ଆଇଟମ୍ ବନୁଛେ ଯେ ଦେଖମା, ଚାଲ, let's go. ତା ମାଛ ଛଣା ହଉଛେ, ଦେଖ, ମାଛ ପକୋଡ଼ା ଛଣା ହଉଛେ। ଇଆଡ଼େ ଫେର୍ ମାଛ ଅଛେ ଛୋଟିଆ ଛୋଟିଆଟା, ଏଟା ମାଛ ଛଣା ହଉଛେ, ଦେଖ। ଏଟା ପନିର ହେବା ସାଧା ଲୋକମାନଙ୍କର ଲାଗି। ଆଉ ଚିକେନ ଅଲମୋଷ୍ଟ ହେଇ ସାରିଲାନ। ଏଟା ସାଧା ମାନଙ୍କର ଲାଗି କଟା ହଉଛେ, ଦେଖ। ଆଉ ଇଆଡ଼େ ରହିଲା ଆମର ପିଲାମାନେ ଯାଇଛନ୍ ତ ନାଇଁ ଆସବାର୍ ତାଲ୍। ଟାଇମ୍ ଲାଗ୍ବା ଟିକେ, ବେଶୀ ଟାଇମ୍ ଲାଗ୍ବା। ତ ଏନୁ ଆମେ ଖାନା ପିନା କରମୁ। ହେଲା, ବକ୍ସଟା ବାଜୁଛେ। Let's go. ତ ହେ ଗାଇସ୍, ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରିଦିଅ, ସେୟାର କରିଦିଅ, ଆଉ ଯେ ନୂଆ ଆସିଛ ଚ୍ୟାନେଲ୍କେ ସବସ୍କ୍ରାଇବ୍ ବଟନ୍ ତଲେ ଅଛେ, ତାକେ ଦବେଇ ଦିଅ, ଭଲ୍ କରି ଦବ ଯେ ଯେନ୍ତା ମୋର୍ ନୂଆ ଭିଡ଼ିଓ ଆସିଲେ ଫାଷ୍ଟ ତୁମମାନକେ ନୋଟିଫିକେସନ୍ ଯିବା ଆଉ ଆପଣମାନେ ଦେଖିପାରବେ। ତ ଆଜିର ଭିଡ଼ିଓ ଏତ୍କି ଥିଲା। ଯେ ଯେ ଭିଡ଼ିଓକେ ଫୁଲ୍ ୱାଚ୍ କରିଛ, ସମସ୍ତଙ୍କୁ ମୋର୍ ଦିଲ୍ ସେ ଧନ୍ୟବାଦ। ରହିଲି, ଜୟ ମା ସମଲେଇ।